ବସବାକେ ଯେ ପଡ଼ବା। ତାରେ, ଇ ଯାତ୍ରାକେ ଗଦା ଗଦା ଲୋକ ଆସଛେ। ଇ ବାଟେ ବସୁ ହେଁ। ଠିକ୍ ଅଛେ ଭାଇ। ଦେଖୁଁ, କେନ୍ତା କେନ୍ତା ମାଲ ଆସବେ। ଠିକ୍ ଅଛେ। ସେ ଭିତରୁ ତୁଇ ଗୁଟେ ବାଛବୁ, ମୁଇଁ ଗୁଟେ ବାଛବୁ। ଠିକ୍ ଅଛେ। ଚାଲ, ଏ ଲୋକ ବସୁ, ବାଟେ। ଦେଖ, କେନ୍ତାଟା ଗୁଟେ ହେଇଛେ। ଏ ମା, ଏ ମା, ଯମ ଜରା ରାଣୀ, ମକେ ମୁନୁଷ ନାଇଁ କଲା କି ମେଜି ନାଇଁ କଲା, କି ଲିମ୍ ନାଇଁ କଲା କି ଆମ୍ ନାଇଁ କଲା, କି ଜରା ରାଣୀ ଏତେ କରମ କଲା, ତୋର ବସ୍ ରେ ଜରା ରାଣୀ, ତୋର ଏକ ଫୁଟୁ, ତୋର ଯୁଗ ବୁଡୁ। ହେ ରେ, ଇ ଆମର୍ ବାମନିଗୁଡ଼ା କି ନାନୀ, କାକି, ଭେ, ବହେନ୍, ବଡୁ, ବଡମାକେ ମିଲୁଛେ। ମୋର୍ ଲାଗି ଇ ଫଟା ଟୁଟା ରିକ୍ସା ବାଲା ମୁନୁଷ ଗୁଟେ ବି ନାଇଁ ମିଲୁଛେ। ଛି ରେ ମା, ଇ ଜରା ରାଣୀ, ଇ କରମ କଲୁ ରେ ଜରା ରାଣୀ। ବୁହା ଗୋ। ତୋର ବୁଆ ଗୋ। ଏ ବୁଆ, ଦେଖ, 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 ଦେଖ। କେନ୍ତା ସୁନ୍ଦରୀଟା ପୁରା ଦିଶୁଛି ରେ। ଏ ଶୁନ, କାଁ କରବୁ? ତାର ଆଗାଡ଼େ ଦେଖିଲେ ବି ଯେନ୍ତା ଆର୍ ପଛଆଡ଼େ ଦେଖିଲେ ବି। କାଁ ଟା ଗାଇବା? ଏ ଭାଇ। ଏ, ଇଟା ମାଲତୀ ରେ ବେଟା, ମାଲତୀ। କେନ୍ତା ବେଶ ନେଇଛେ, ଆମେ ଚିହ୍ନି ନାଇଁ ପାରବାର ମାଲତୀକେ, ଦେଖ ରେ। ଏ ମାଲତୀ। କା ହେଲା ଗା? ଇଏ ବୁଆ, ଦେଖ। କେଁ ବୋଲଥିଲ ଭେଲ୍? କଥା ଗୁଟେ ଥିଲା ବୋଲୁଛେଁ। ଗୁଟେ କେଁ କହୁଛୁ? ତିନ୍ ତିନ୍ଟା କୁହ। ଶୁନବା ଲାଗି ରେଡି ଅଛେଁ। ଗୁଟେ ତ ନାଇଁ ହେବାର, ତିନ୍ ତିନ୍ଟା ବୋଲସୁ। କେନ୍ଟା? ତାର ଥରନୁ ଗୁଟେ କରବି ବୋଲୁଛେଁ। ମୋର୍ ଥରରୁ? ହଏ। ପଇସା ପିକ୍, ତାମସା ଦେଖ। ପଇସା ଦେଲେ ମୁଇଁ ସେଟିଂ ଗୁଟେ କରିଦେବି ନା। ହଁ, ହଁ, ହଁ। ଏ ମାଗନୁ, 10 ଟଙ୍କା ଦେଇଥ। ବାବୁ, ମୁଇଁ ନାଇଁ ଦିଏ, ମୁଇଁ ନାଇଁ ଦିଏ ରେ ବାବୁ, ମୁଇଁ ନାଇଁ ଦିଏ। କାମ ଅଛେ ରେ ବେଟା। ନାଇଁ, ନାଇଁ, ମୁଇଁ ନାଇଁ ଦେଇ ପାରେ। କାମ ଅଛେ ବେଲେ ବି ନାଇଁ ଦେବାର ମକେ। ନାଇଁ ରେ ବାବୁ, ମୁଇଁ ନାଇଁ ଦେଇ ପାରେ। ମୋର 10 ଟଙ୍କା ଗୁଟେ ଦେ, 10 ଟଙ୍କା। ନାଇଁ, ନାଇଁ। 150 रुपया देगा। ତୋର ବୁଆ ଦେଗା, 50 ଟଙ୍କା ଦେବି, କାଁ ବୋଲୁଛୁ କହ। ଥ, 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 ଦେଖୁଛି। ଏ ବଡ଼ ବାବୁ, ଏ 10 ଟଙ୍କା ନେ ନେଇ ଚଲାବୁ। ଏବେ 50, 100 ଭାଜି ଶାଗ ନାଇଁ ମିଲବାର ନା। ମ୍ୟାନେଜର ଆଜ୍ଞା, ଫୋନ ପେ ଛନ କରିଦିଅ, ମୋର ଲଗେ ନାଇଁ ନା। କେନା ଗଲେ? ଫୋନ ପେ ଛନ କରିଦିଅ, ମୋର କାମ ଅଛେ। ଏ ମାଲତୀ, ତୋର ନମ୍ବର ସେନେ କୁହ ଗା। ମୋର ନମ୍ବର? ଓଏ। 9979। ହଁ। 01। ହଁ। ଆର୍ ଲମ୍ଟା 1। ହଁ। ଆର୍ 9। ହେ ଦେ। ହଁ। ଏ ଆଜ୍ଞା, ହେଇ ନମ୍ବର ନା, 9977। ଜିରୋ। ଦୁଇଟା ପତା ଜିରୋ ଠିଆ ଗୁଟେ ବୁଆ। କିଏ ରେ? ହଁ, ଶୁଣ, ଶୁଣ, ଶୁଣ। ଯେ ଯେନ୍ତା କରି ବି ଗୁଟେ ଠିକ୍ କରିଦେବୁ, ହେଲା? ଠିକ୍ ଅଛେ। ହଏ। ଏଇ, କହ, ମୁଇଁ ସେଟିଂ କଲି। ହଏ ଗୋ। କାଁ ହେଲା ଗା ସାନ ବାବୁ? ଆମକେ ସେଟିଂ କରିଦେବ କି ନାଇଁ? ସେଟିଂ କରବ? ହଏ ଗୋ। ଆର୍ ବେଟିଂ ବି କରବ? ହଏ ଗୋ। ଆଗେ ମାଲ ଫିକ, ପଛେ ତମସା ଦେଖ। କେତେ ଟଙ୍କା ନେବୁ ଗୋ? ଆର୍ କାଁ? କେତେ ଟଙ୍କା ନେବୁ? କେତେ ଟଙ୍କା? ହଏ। ଏତ୍କେ 100-200 ନାଇଁ ଚଲବାର୍ ନା। କଂଗ୍ରେସ ଛାପ, କଂଗ୍ରେସ ଛାପ। କଂଗ୍ରେସ ଛାପ ବୋଲେ କାଣା? 500। 500? ଓଏ। 150 रुपया देगा। ତୋର ବୁଆ ଦେଗା, 100 ଟଙ୍କା ଦେବି। 10 ଟଙ୍କା ଗୁଟେ ଦିଥ ବେଲା କି ନାଇଁ ବେଲା? କାଁ କରିଦେବି? ମୋର୍ ମାଲ୍ କାଜେ ମୁଇଁ ସରାମି। ବଣ୍ଡିଲ ବଣ୍ଡିଲ ଦଉଛେ ମାଲ ଟିକେ। ମୋର୍ ମାଲ୍ କାଜେ ମୁଇଁ ସରାମି, ବୁସ୍କିଟା କାଜେ। ଏ ବୁଆ ଗୋ। ଏ ସାନ ବାବୁ। ହଁ ଗୋ। ତମେ ଯଅ ନା ହେ, ମୁଇଁ ତମକେ ସେଟିଂ କରିଦେବି। ଠିକ୍ ଅଛେ ଗୋ ବହୂ। ଯଅ। ଥେବ ରେ ପୁଏ, ମକେ ଇ ମାଲତୀ କେ ନାଇଁ ଚିହ୍ନବାର୍ ତା। ତମର ସବକେ ଲୁଟବି, ଫୋନ ନମ୍ବର ଦେଇଛେଁ, କଥା ହି ହି, କଥା ହି ହି, ପଏସା ଘିଚା ସୁତର କରବି। ମୋର୍ ନାଁ ମାଲତୀ ଏ। କେନା ନାଇଁ ସେ, ମାଲତୀ ଏ।